ମୋର୍ ନାଁ ଶକୁନ୍ତଲା ଜାଲ। ଆଚ୍ଛା, ଆଜି ସ୍କୁଲ ଆଗରେ କାଁ ଯେ ପ୍ରତିବାଦ କରୁଛନ୍ ମ୍ୟାଡମ? ଆଜି ସ୍କୁଲ ଆଗରେ କାଁ କାଜେ କି ଆମର୍ ଶିକ୍ଷକ ମାନେ ସେମାନେ ଆମର୍ ତାକର୍ ଦାବି ପୂରଣ କରବା ଯୋଗୁଁ ସେମାନେ ସ୍କୁଲକେ ବନ୍ଦ କରିଛନ୍। ତ ସରକାର ନେଇକି ଗୋଟେ ସ୍କୁଲ, ଗୋଟେ ଆଜ୍ଞାକେ ଆମର୍ ସ୍କୁଲକେ ପଠେଇଛନ୍। ଆମର୍ ସ୍କୁଲରେ ସାତଟା ଆଜ୍ଞା ଅଛନ୍, ଆଠଟା କ୍ଲାସ, 265ଟା ଛୁଆ। ତ ସାତଟା ଆଜ୍ଞା ତ ସମ୍ଭଲେଇ ନାଇଁ ପାରବାର୍, ଗୋଟେ ଆଜ୍ଞା ଆମର୍ ସ୍କୁଲକେ ସମ୍ଭଲେଇ ପାରବେ କେଁ? ଏଟା ସମ୍ଭବ କଥା କି? ଏଟା ସମ୍ଭବ କଥା କି? ଆଉ MDM ଖାଇବାର୍ ଲାଗି ଆମର୍ ଛୁଆକେ ଛାଡ଼ମୁ କି? ଆମକେ ପାଠ ଦରକାର ନା। ଗୋଟେ ଆଜ୍ଞା ସାତଟା ଛୁଆ, ସାତଟା ସ୍କୁଲର ପିଲା ଛୁଆକେ ପଢ଼େଇ ପାରବେ କି? ସେଥିର୍ ଲାଗି ଆମେ ସେ ଆଜ୍ଞାକେ ଆମେ ଦାୟିତ୍ୱ ନେଇ ଦେଇ ପାରୁ। ଆରି ଆମ ସାତଟା ମାଷ୍ଟରକେ ଆମ ସ୍କୁଲକେ ଫେରେଇ ଦିଅନ୍ତୁ। ଏଇଟା ହେଲା।